friends, welcome to our SBP vlogging. ଆଏଜ୍ ଆମେ ବୁଲି ଯାଉଛୁଁ ସମସ୍ତେ। ସମସ୍ତେ, ଇଟା ମୋର୍ ହଜବେଣ୍ଡ, ମୋର୍ ଦୁଇ ଛୁଆ, ମୁଇଁ। ଆମେ ମୋର୍ ମାଉସୀ ଘର୍ ବନପାଲି ସୁନ୍ଦରଗଡ଼କେ ବୁଲି ଯାଉଛୁଁ। ଇଟା ସନ୍ଧ୍ୟା ବେଲର୍ ଟାଇମ୍ ଦେଖୁନ୍, ଇଟା ସନ୍ଧ୍ୟା 6 ବଜେ ଟାଇମ୍ ଏ, ଝାରସୁଗୁଡ଼ା ଟାଉନ୍। ଆମେ ଟାଉନ୍ ରାସ୍ତା ହେଇକିରି ଯାଉଛୁଁ। କେତେ ସୁନ୍ଦର ଦେଖାଯାଉଛେ ଲକଡାଉନ୍ ଲାଗି। ଇଟା ଏଖେନ୍ ଟିକେ ଇଟା 8 ବଜେ ତକ୍ ଖୁଲ୍ଲା ନ ଦୁକାନ ଗୁଡ଼ାକ। ଆଗେ ତ ବନ୍ଦ କରିଦଉଥିଲେ 1 ବଜଲେ, ତାରନୁ 6 ବଜେ ତକ୍ ହେଲା, ଏଖେନ୍ ସନ୍ଧ୍ୟା 8 ବଜେ ତକ୍ ଲାଗୁ ହେଲାନ। ଇଟା ବସ୍ ଷ୍ଟାଣ୍ଡ ଛକ୍। ଆଜ୍ ନାନୀ ଆମର୍ ଘରକେ ଆଇଛନ୍, ତ ତାଙ୍କର୍ ଚ୍ୟାନେଲକେ ଲାଇକ୍ କରିଦେବ, ସେୟାର କରବ ଆର୍ ସବସ୍କ୍ରାଇବ୍ ତ ଜରୁର କରିଦେବ। ହାଏ। ଫ୍ରେଣ୍ଡସ୍, ମୋର୍ ମାଉସୀ ଘର୍ ପହଞ୍ଚିକରି ନାସ୍ତା ଇଟା ମାଉସୀ ଦଉଛନ୍। ଦେଖୁନ୍, ମୋର୍ ଛୋଟ୍ ଭାଇ ହାଏ କହୁଛେ। ଇଟା ମୋର୍ ଛୋଟ୍ ଝିଅ, ବହୁତ କମ୍ ଆଏସି କ୍ୟାମେରା ସାମନାକେ। ଇଟା ବଡ଼୍ ଝିଅ ପାନି ମାଗୁଛେ। ଇଟା ମୋର୍ ବଡ଼ ମା। ମୋର୍ ଝିଅ ହାଏ କହୁଛେ। ମୋର୍ ବଡ଼ ମା ସମସ୍ତଙ୍କେ ହାଏ କହୁଛନ୍। ଇଟା ମୋର୍ ମାଉସୀ, ଇଟା ମଉସା, ହାଏ କହୁଛନ୍ ମୋର୍ ମଉସା, ମୋର୍ ହଜବେଣ୍ଡ ହାଏ କହୁଛନ୍। ମୁଇଁ ବି। इधर खाना पीना चल रहा है, देखिए सबका। ये छोटी सी खा रही है खाना। हाय बोल दो सबको ही और एक बार। क्या खा रहे हो? ଦେଖୁନ୍, ନାସ୍ତା ଥି ସିଙ୍ଗଡ଼ା ଆସିଥିଲା, ବରା ଆସିଥିଲା। ମୋର୍ ବଡ଼ ମାର ବନାବାର୍, ନିଜେ ହାତେ ବନେଇଛନ୍ ଟମାଟର ଚଟନି, ବହୁତ ଲାଜବାବ ଟେଷ୍ଟ ହେ ତାର୍। ବହୁତ ସୁନ୍ଦର ବନାସନ୍ ତାପନେ। ଇଟା ମୋର୍ ଭାଇ। ଆମେ ସକାଲୁ ସକାଲୁ ନାସ୍ତା କରି ସାରଲୁନ, ଆଉ ଆମେ ଏଖେନ୍ ଟିକେ ସୁନ୍ଦରଗଡ଼ ମାର୍କେଟିଂ ଲାଗି ଯାଉଛୁଁ। ବେଲେ ମୋର୍ ଦିଦି ଆଉ ମୋର୍ ଜିଜୁ ଯାଉଛନ୍ ମୋର୍ ସାଙ୍ଗେ, ମୁଇଁ ବି ଯାଉଛେଁ, ମୋର୍ ଦିଦି ସାଙ୍ଗେ ବସିଛେଁ, ଆଉ ମୋର୍ ଜିଜୁ ଡ୍ରାଇଭିଂ କରୁଛନ୍। ଚલો ଦେଖୁ ଟିକେ ଆଗର ନଜାରା ଟିକେ। ଦେଖ, ଆମେ ରିଲାଏନ୍ସ ମାର୍କେଟ ଟିକେ ଆଇଛୁଁ, ଏଖେନ୍ ଟିକେ ଆମର୍ ସାମାନ ନେବାର ଅଛେ, ହେଥିଲାଗି ଆମେ ଆଇଛୁଁ। ଦେଖ, ସୁନ୍ଦରଗଡ଼ର ରିଲାଏନ୍ସ ମାର୍ଟ। ଏଖେନ୍ ଆମେ ଭିତରକେ ଢୁକମୁ। ଫ୍ରେଣ୍ଡସ୍, ଆମେ ରିଲାଏନ୍ସ ମାର୍ଟ ଭିତରକେ ପୁରା ଇଟା ଆସିଗଲୁ। ଦେଖୁନ୍, ସୁନ୍ଦରଗଡ଼ର ଏ, ବଢ଼ିଆ ଅଛେ ସବୁଆଡ଼େ। ଇଟା ମୋର୍ ବହେନ୍, ତାର୍ ଗଇଁ। ସପିଂ ସରିକରି ଇଟା ଘରକେ ଯାଉଛୁଁ। ଇଟା ସଣ୍ଡେ ମାର୍କେଟ। ଦେଖୁନ୍, ବହୁତ ଭିଡ଼, କେତେ ଭିଡ଼ ଅଛେ। କରୋନା ପିରିୟଡ଼ରେ ବି କେତେ ଭିଡ଼। ଆଉ ଇ ମାର୍କେଟ ଥି ସବୁ ଆଭେଲେବୁଲ୍ ମିଲସି, ସବୁ ଜିନିଷ୍। ଦେଖୁନ୍, ସବୁଆଡ଼େ କ୍ୟାମେରା ମୁଇଁ ସବୁଆଡ଼େ ଦେଖେଇ ଦଉଛେଁ। ଏଟା ରୋଡ ତରା ଥି ଏତ୍କି ଭିଡ଼ ଅଛେ, ଭିତର ଆଡ଼େ ଆହୁରି ଅଛେ, ବହୁତ ବଡ଼ ମାର୍କେଟଟେ। ଏଟା ଗଭର୍ନମେଣ୍ଟ କଲେଜ ପାଖ୍କେ ଆସ୍ଲୁ। ଇତାର୍ ଗୁପଚୁପ୍ ବହୁତ ଟେଷ୍ଟ ଲାଗ୍ସି। ମୋର୍ ବହେନ୍ କହେଲା, ମୁଇଁ ତ ନି ଖାଇ କେବେ, ଫାର୍ଷ୍ଟ ଟାଇମ୍ ଖାଇବି, କିନ୍ତୁ ସୁନ୍ଦରଗଡ଼ର ଗୁପଚୁପ୍ ହିଁ ଫେମସ୍ ହେ। ଦେଖୁନ୍ ତାର୍ ପାଏନ୍। ଗୁପଚୁପ୍ ବାଲା ଭାଇକେ ଆମେ କହୁଛୁଁ, ହାଏ କହ କହିକି ବୋଲେ ସେ ହସି ଦଉଛନ୍। ବହୁତ ଭିଡ଼ ହେସି ଇ ଠେଲା ଥି। ଆମର୍ ଗୁପଚୁପ୍ ବନି ଆସ୍ଲାନ। ପେସେନ୍ସ ନାଇନ ଆଉ, ଜଲ୍ଦି କର କହିକିରି ଆମେ କହୁଛୁଁ। ତାର୍ ସ୍ମେଲ୍ ଏତ୍କି ସୁନ୍ଦର୍ ଆସୁଛେ ସେ ଗୁପଚୁପ୍ର। ଦେଖୁନ୍, ଗୁପଚୁପ୍ ଆମର୍ ବନିଗଲା। ଗୁପଚୁପ୍ ଖାଇକରି ଇଟା ଘରକେ ଆସିଛୁଁ ବେଲେ ମୋର୍ ଛୁଆମାନେ ବହୁତ୍ ମସ୍ତି କରୁଛନ୍। ତାର୍ ମାଉସୀ ଆଉ ମୋର୍ ଦୁହି ଛୁଆ ବହୁତ୍ ମସ୍ତି କରୁଛନ୍। ଲଞ୍ଚ ସରଲା, ତାରପରେ ଆମେ ତିନ୍ହେ ମିଶିକରି ବହୁତ୍ ମସ୍ତି କଲୁ। ଶୋଇକି ଦେଖୁନ୍, ଆମେ ସମସ୍ତେ ଅଛୁଁ। ଆମେ ଇଟା 5 PMରେ ଇଟା ସମସ୍ତେ ନାସ୍ତା କରିଛୁଁ। ନାସ୍ତାରେ କର୍ନ ଚାଟ୍ ବନେଇଥିଲୁ, ଆଉ ଡ୍ରିଙ୍କସ୍ ଥିଲା, ସଫ୍ଟ ଡ୍ରିଙ୍କସ୍। ଠିକ୍ ଅଛେ ଫ୍ରେଣ୍ଡସ୍, ବାଏ। ଫେର୍ ନେକ୍ସଟ ଭିଡ଼ିଓଥି ଆସ୍ବି। Photo.